ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ପଡ଼ିଯାଇଛ କଥା। ମାଗୋ, ତୁମେ ନି ରକ୍ଷା କଲେ, ରକ୍ଷା କରବା ଲାଗି କିଏ? ଏ ବିପଦରୁ ମୁଇଁ ରକ୍ଷା କରି ପାରବି? ତୁମେ ନି ରକ୍ଷା କରବ। ଯେ କାଁ ବିପଦ ପଡ଼ିଛେ? କାଁ ବିପଦ ପଡ଼ିଛେ? ବାବୁ, ଯେତେବେଲକେ ବଳି ରାଜାକେ ତୁମେ ପାତାଲେ ଚାପଲ, ତୁମର ଶରୀର 52 ଆଙ୍ଗୁଲ ଥିଲା। 52 ଆଙ୍ଗୁଲ ଥିଲା। ମାତ୍ର 52 ଆଙ୍ଗୁଲ। ବୋଲେ କେନ୍ ଅଙ୍ଗ ତୁମର କେତେ ଆଙ୍ଗୁଲ ଥିଲା? କାଁ ହେଲା ଇ ବଳି ରାଜାକେ ପାତାଲେ ଚାପଲ? ତାକେ ତ ମାରିଥିତ। ହଁ, ତାକେ ତ ମାରବା ଲାଗି ଅବତାର ନେଇଛ, ମାରମି ବୋଲିକରି, ନାଇଁ କେଁ ମାମୁ? ବାବୁରେ, ଆଗୋ ଇ ବାଡ଼ ଦେଇ ସୁନ୍ଦରୀ ନାରୀ ଚାଷୀ ପରା ପରାକ। ଆରେ ଆଗୋ ଦୂତୀ, ଆଗୋ ଦୂତୀ, ଖୁସାନେ ତାର ମଲି ଫୁଲର ଝରା। ଆଗୋ ଦୂତୀ, ଆଗୋ ଦୂତୀ, ଖୁସାନେ ତାର ମଲି ଫୁଲର ଝରା। ଦୂତୀ ଗୋ, ଆଗୋ ଛାଁ ଚମକି କଜରି ଆଖିରେ ଆଗୋ ଗଲା ଚାଲି। ଆଗୋ ଲେହେଟି କରି ଉଲ୍ଟି ଦେଲା ଯେ ମଉସା ଭାଲି ଭାଲି। ଛାଁ ଚମକି କଜରି ଆଖିରେ ଆଗୋ ଗଲା ଚାଲି। ଆଗୋ ଲେହେଟି କରି ଉଲ୍ଟି ଦେଲା ଯେ ନାଇଁ ପାରୁଛେଁ ଭୁଲି। ଆଗୋ ଇ ପଡ଼ାରୁ ଗଲା ବେଲେ କାନ୍ଦିଲା କାଁ। ଆଗୋ ଇ ପଡ଼ା ବାଟୁ ଗଲା ବେଲେ କାନ୍ଦିଲା କାଁ। ଏ ଦୂତୀ ଗୋ, ଖୁସାନେ ତାର ମଲି ଫୁଲର ଝରାଟେ। ଆରେ ଦୂତୀ ଗୋ, ଖୁସାନେ ତାର ମଲି ଫୁଲର ଝରାଟେ। ହଇ କି ସଜନୀ? ଗଲା କାନ ବାପା? ଆଜି କାର କଥା କହୁଛେ ମୁଇଁ ଜାଣିଛ ଏଇଟା? କାର କଥା କହୁଛ ଗୋ? କାର କଥା କହୁଛେ? ହଏ, ହଏ। ଏତ୍କି ବେଲ ତ ବି ତମେ ସରି ପାଇବା। ମୁଇଁ କାଣା କେ ଜାନତି, ମୁଇଁ ନା ନାଇଁ ଧଲେ ଡାଇରେକ୍ଟ କହିଲେ ମୁଇଁ ବୁଝେ ନାଇଁ ଗୋ ବା, କୁଛ ନ, ଇ କୁଛ ନ ବସି। ଦୂତୀ ଗୋ, ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଘାନି ଦେବ ବୋଲି ବି ଡାକିଛେ। ହେ, ମା ପର ସେ ଯେନ୍ ଟେରି ଯେନ୍। ଟେରି କେନ୍ତା ବସ? ଏନ୍ତା କରି ଦେଖସି ଯେ। ହେଟା ଷ୍ଟାଇଲ ଦେଖା ଗୋ, ଏନ୍ତା କରି। ତୋର ବୁଆର ଥୁତନା ହେଟା ଗୁଟେ ଷ୍ଟାଇଲ। ଦୂତୀ ଗୋ, ଆଗୋ ଦୂତୀ ଗୋ, ମୋର ଶୁନ କଥାଟେ, ଶୁନ କଥାଟେ ଗୋ, ଶୁନ କଥାଟେ। ହଏ, ହଏ। ଏ ଆଜି ଭଲ ଦେଖିଛେ ହେ ରାଧା ମାଗିକେ ଗୋ। ଏ ଆଜି ଭଲ ଦେଖିଛେ ହେ ସପୁର ମୁହିକେ। ଦୂତୀ ଗୋ ମୋର, ରାନୀ ଗୋ ମୋର, ଶୁନ ରେ ମୋର ଶୁନ କଥାଟେ ଗୋ। ଏ ଆଜି ଭଲ ଦେଖିଛେ ସପୁର ମୁହିକେ। ଆଜି ଭଲ ଦେଖିଦେନି ରାଧା ମାଇକେ ଗୋ। ଆଜି ଭଲ ଦେଖିଦେନି ସପୁର ମୁହିକେ। ଦୂତୀ ଗୋ ମୋର, ରାନୀ ଗୋ ମୋର, ସୁନା ଗୋ ମୋର, ଶୁନ କଥାଟେ ଗୋ। ହଇ କି ସଜନୀ? ହଇ କି କଲା? ଆଗୋ ହେଇଥିବା 16 ବରଷି, ଆର୍ ବରଷ ବି ନାଇଁ ହୁଏ ବେଶୀ ଗୋ, ଆର୍ ବରଷ ବି ନାଇଁ ହୁଏ ବେଶୀ। ଦେଖ ଗୋ, ଇ ପିଲାର କଥା, ଇ ନାପଲା ଜୁଖଲା ମୁଇଁ ତାର କଥା କହେସି। ଯୋ କହୁଛେ 16 ବରଷରୁ ଏକ ଦିନ ଅଧିକା ନି ହଉଥିବା କି ଦିନେ କମ ବି ନି ହଉଥିବା ନା ଗା ସଖା। ଛଅ ଦିନ ପକାଲେ ଯେନ୍ତା କି ନାଇଁ। ହଏ। ଦୂତୀ ଗୋ, ଆଗୋ ହେଇଥିବା 16 ବରଷି, ଆର୍ ବରଷ ବି ନାଇଁ ହୁଏ ବେଶୀ ଗୋ, ଆର୍ ବରଷ ବି ନାଇଁ ହୁଏ ବେଶୀ। ଆଗୋ ଧାଜଗୁରି ଲହଲି ଲତା ଗା, ଆର୍ ସରାବନର କାକେର କଷି ଗୋ, ସରାବନର କାକେର କଷି। ଏ ମାସେ ଯଦି କାକେର କଷି ହେଲେ, ମୁଇଁ କାଁ କଷି ହେମି ଗୋ ବାବୁ? ତମେ ଆର୍ କାଁ କଷି ହେବ? ତମେ କଲା କଷି କୁସା ହେବ। ଦେଖୁଛ ଗୋ, ମତେ ଜନି କଷି କୁସା ହେଲା ବୋଲତା, କଲା କଷି। ସରାବନର କାକେର କଷି ମେ ତାନ୍ ଦିଶୁଥ ଜାନଛ? ଏ ମା ଗୋ। ତାର ବିନା ଧନ ନାଇଁ ବୁଝେ ମନ, ତାର ବିନା ଧନ ନାଇଁ ବୁଝେ ମନ। ମୁଡ଼ିଆ ମାରୁଛେଁ ଆନି ଦେ ତାକେ, ତୋତେ ମୁଡ଼ିଆ ମାରୁଛେଁ ଆନି ଦେ ତାକେ। ଦୂତୀ ଗୋ ମୋର ସୁନାରେ ମୋର ଶୁନ କଥାଟେ ଗୋ। ଦୂତୀ ଗୋ। ଆର୍ ଗୁଟେ କଥା। କାଣା? ତୁମକୁ କହେମି ବୋଲୁଛେଁ, ଫେନ୍ ଅଧା ଦୂର ଘୁଚି ଯାଉଛେ। ଏ ବା, ମତେ ନାଇଁ କହେବୁ ଆର୍ କହେବୁ କାହାକେ? କହିଦେ, କହିଦେ। କହିଦେଲେ ଦୂତୀ ଘରେ ସହି ନି ପାରନ୍ ଫେନ୍। ହଁ, ହଁ। ହଁ ଯେ, କହ ତ। ଆଗୋ ତାର୍ ବିନା ନାଇଁ ବୁଝେ ମନ, ଆନି ଦେବୁ ଜାଗା ଧନ ରେ, ଆନି ଦେବୁ ଜାଗା ଧନ। ତାର୍ ବିନା ନାଇଁ ବୁଝେ ମନ, ଆନି ଦେବୁ ଜାଗା ଧନ ଗୋ, ଆନି ଦେବୁ ଜାଗା ଧନ। ଏ ଧନ ବିପିନ ବଲୁଛେ ଆନି ଦେ ତାକେ, ରାନୀ ବିପିନ ବଲୁଛେ ଆନି ଦେ ତାକେ। ଦୂତୀ ଗୋ ମୋର ସୁନା ଗୋ ମୋର ଶୁନ କଥାଟେ ଗୋ। ହଇ କି ସଜନୀ? ହଇ କି କଳାକାରୀ ବାପା? ଆଜି ତୁମେ ମୋର ମାଇକେ ହୋ, ଘରକେ ଘାଚ, ଆନି ଦେବ। ଆଗୋ ଶ୍ରୀକୃଷ୍ଣ ବଳନ୍ତି ଶୁଣ ଗୋ ଦୂତୀ, ଆଗୋ ପୁରେଛନ୍ତି ଯେତେ ଯୁବତୀ। ଆଗୋ ତା ମଧ୍ୟରୁ ବୃଷଭାନୁ ନନ୍ଦିନୀ, ଆଗୋ ତା ମଧ୍ୟରୁ ବୃଷଭାନୁ ନନ୍ଦିନୀ। ଆରେ ମୋ ମନକୁ ପରା ନେଇଛି କିଣି ଗୋ, ଯାହ ଦୂତୀ ତା ସଦନ। ଆରେ ବୃଷଭାନୁ ଝିଅ ତୋର ମା ରାଧିକା ଦୂତୀ କା ଗୋ ସଜନ। ଆଜି ଯାଇ ବୁଝାଇ କହ ଗୋ ଦୂତିକା। ହଇ କି ସଜନୀ? ହଇ କି କଳାକାରୀ ବାପ ଧନ? ତୁମେ ବାଧ୍ୟ ହେଇ ଯିବା ଲାଗି ପଡବା, ଆର୍ ମୋର ମାଇକେ ଆନି ଦେବା ଲାଗି ପଡବା। ଏ ମା, ତମକୁ କେନ୍ତା କେନ୍ତା ଲାଗୁଛି କି ନାଇଁ ଗୋ? କାଁ ହେଲା ଯେ? ମୁଇଁ ନାଇଁ ଯାଇପାରେ। କେନ୍ତା ଯାଇ ନାଇଁ ପାର? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ ଛାଡ଼ି ଦେଲ ନ? 6 ମାସ ହେଲା ନ। 6 ମାସ ହେଇଗଲା ନ। ଆଦେ ପଚର ନାଇଁ ଯେ, ଆଦେ ଆମର ଅଘାଦୁର ବାପା ଅଛନ୍। ଏ ବା ପିଲା। ହଁ। ଟିକେ 6 ମାସ ହେଇଗଲା ନ ବୋଲେ ଆର୍ ମାସେ ଅଛେ, ପିଠା ମଡ଼ା ଖୋଇଯିମା ପରା। ତୋର ବୁଆ ଥୁତରା ଖୋଇଯିବୁ, ତାର ମୁଇଁ ହାତ ତ। ମୋର କାମ ଧନ୍ଦା ଛାଡ଼ବାର 6 ମାସ ହେଲା ନ ବୋଲୁଛେ। ତମକୁ ହେଲା ନ 6 ମାସ। ଦେଖୁଛ ଗୋ, ଦେଖୁଛ ଗୋ, ଆଗୋ ଅଘାଦୁର ବାପା, ଦେଖ ଇଆଡ଼େ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କାଁ ହେଲା ଯେ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇତି ତ ଏନ୍ତା କଥାବାର୍ତ୍ତା ନାଇଁ କହେ ତ, ଜାନିଛ? ଓହୋ, କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କଥା ନାଇଁ କହ? ନାଇଁ କହ। ମୁଇଁ ହେଇଥିଲେ କହିଥିଲେ ଚଲିଥିତା। ଭଲ୍ କଥାଟେ କହତ, ପାଇନ୍ କଥାଟେ କହତ। ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା, ଦୁଇ ଥର ତିନ୍ ଥର ଫିରି ଫୁରା କରି ବଲତେ ନା ଗୋ। ଆର୍ ବନ୍ଧ ଘାଟେ ନଦ ଘାଟେ ଚୁରୁମୁଡ଼ିଆ କଥା ପକାତେ। ନାଇଁ, ମୋର୍ ମାଇକେ ଆନ୍ ଦେବୁ ଯା, ମୋର୍ ମାଇ ଲାଗି ମରି ଯିମି, ହଜି ଯିମି, ବୁଡ଼ି ମରମି, ଉଚକି ହେମି। ଯଦି କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କରବ, ଇ ନର ମନୁଷ୍ୟ ମାନେ ଟାର୍ଗେଟ ଜଣକେ ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ତୁମେ କାଣା କହବା ଲାଗି ଚାହୁଁଛ, କାଣା ଭାବୁଛ? ତମକୁ ଗୁଟେ କଥାଟେ ପଚରାମି ବୋଲୁଛେ। ତ ପଚର। ମାମୁ, ପଚରାମି ନାଇଁ କାଏଁ? ଆହେ ଦୀନ ବନ୍ଧୁ ଏ। ହେ ଦୀନ ଦୟାଳୁ ମହାବାହୁ। ମାମୁ ଗୋ, ଏ ମାମୁ। ମୁଇଁ କାର୍ ହେଇ ରହେମି ବସି ଘା ଘା ଜାନିଛୁ? ତୋର୍ ହେଇ ରହେମି। ହେନ୍ତା ନାଇଁ ମାମୁ ଗୋ, ଆହେ ଦୀନ ବନ୍ଧୁ। ଦୀନ ବନ୍ଧୁ ମହାବାହୁ। ମୁଁ ଜ୍ଞାନ ଭିକାରୀ ବା ଜ୍ଞାନ ମାଗୁଅଛି ଗୋ, ଜ୍ଞାନ ମାଗୁଅଛି। ମୁଁ ଜ୍ଞାନ ଭିକାରୀ ବା ଜ୍ଞାନ ମାଗୁଅଛି ଗୋ, ଜ୍ଞାନ ମାଗୁଅଛି। ମତେ ତ କରୁଣା ହେଉ। କୃଷ୍ଣଚନ୍ଦ୍ର ଭଗବାନ ତ ତାଙ୍କର ସବୁବେଲେ ଅବତାର ନେସନ୍। ହଁ। ଆଉ ସେ ଅବତାର ଗୁର କଥାଟେ ପଚରାମା ମୁଁ କାଏଁ? ଅବତାରର କଥା ପଚରାବ। କାଣା ପଚରାମା ଜାନିଛ ତ, ଏ? କେନ୍ତା ପଚରାବ? ଆଗ ବଲି ରାଜାକେ ତ ମାରିବା ପାଇଁ ବାମନ ରୂପ ତୋର ହେବା ବଗ୍ରାହୀ ଗୋ, ବାମନ ରୂପ ତୋର ହେବା ବଗ୍ରାହୀ। ବଲି ରାଜାକେ ତ ମାରିବା ପାଇଁ ବାମନ ରୂପ ତୋର ହେବା ବଗ୍ରାହୀ ଗୋ, ବାମନ ରୂପ ତୋର ହେବା ବଗ୍ରାହୀ। କିମ୍ପା ନ ମାରିଲୁ ପାତାଲେ ଚାପିଲୁ ଗୋ, ପାତାଲେ ଚାପିଲୁ। ମାମୁଁ ଗୋ, କହ ମୋର ସନ୍ଦେହ ଯାଉ। ଆହେ ଦୀନବନ୍ଧୁ। ଦୀନବନ୍ଧୁ ମହାବାହୁ। ଇଏ ମା, ତମର କାକା ଠାନୁ ବଲ ଗୋ ମାତୃ। ଦେଖୁଛୁ କାଁ, ମତେ କାକି ବୋଲୁଛେ, ଦେଖୁଛୁ ରେ, ଆଉ ତୋର ଭେନେର କଥା। ହେନ୍ତା ରେ ମାମୁଁ ଗା। ପିଲାକେ ଆର୍ କାଣା ପଚରାମା ଜାନୁଛ ତ, ଏ? ଆଗ ବାମନ ଆଙ୍ଗୁଳ ତୋ ଶରୀର। କେଉଁ ଅଙ୍ଗ କେତେ ଯେ ଆଙ୍ଗୁଳ ଗୋ, କେଉଁ ଅଙ୍ଗ କେତେ ଯେ ଆଙ୍ଗୁଳ। ବାମନ ଆଙ୍ଗୁଳ ତୋ ଶରୀର। କେଉଁ ଅଙ୍ଗ କେତେ ଯେ ଆଙ୍ଗୁଳ ଗୋ, କେଉଁ ଅଙ୍ଗ କେତେ ଆଙ୍ଗୁଳ। ହେ ବିପିନ ବଲେ ବୁଝାଇ କହେଲେ ଗୋ, ବୁଝାଇ କହେଲେ। ମାମୁଁ ଗୋ, ଯୁଗେ ଯୁଗେ ଭାବ ଥାଉ। ଆହେ ଦୀନବନ୍ଧୁ, ଦୀନବନ୍ଧୁ ମହାବାହୁ। ବାବୁ ଗୋ, ବାବୁ। ତୁଇ କାରେ କଲିଆ ଠୁସା? ବାବୁ ବୋଲୁଛେ। ମୁଇଁ ଯେ ବାବୁ ବୋଲିକିରି ଟାମଡ଼ି ଦେନି ନ ଦେ। ହଁ। କାସେ ବୋଲମି? ପିଲା ବୋଲବୁ। ଓଇ ପିଲା ଅଲଗା ରେ ବାବୁ ଅଲଗା। ହଁ, ହଁ। ଦେଖୁଛ ଗୋ, ଯେନ୍ଟା ମୁଇଁ ପଚରିଛେଁ, ଯଦି କୃଷ୍ଣଚନ୍ଦ୍ର ଭଗବାନ ବଏଲେ, ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲା ବେଲେ ବିଶ୍ୱାସ କରମି। ବାବୁ, ଯେତେବେଲକେ ବଳି ରାଜାକେ ତୁମେ ପାତାଲେ ଚାପଲ, ତୁମର ଶରୀର 52 ଆଙ୍ଗୁଲ ଥିଲା। 52 ଆଙ୍ଗୁଲ ଥିଲା। ମାତ୍ର 52 ଆଙ୍ଗୁଲ। ବୋଲେ କେନ୍ ଅଙ୍ଗ ତୁମର କେତେ ଆଙ୍ଗୁଲ ଥିଲା? କାଁ ହେଲା ଇ ବଳି ରାଜାକେ ପାତାଲେ ଚାପଲ? ତାକେ ତ ମାରିଥିତ। ହଁ, ତାକେ ତ ମାରବାର ଲାଗି ଅବତାର ନେଇଛ, ମାରମି ବୋଲିକିରି, ନାଇଁ କେଁ ମାମୁଁ? ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ଆଗ ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଳି, ଆଜି ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ଶୁଖେ। ଖେଳ ଅର୍ଥ ଯେ ଖେଳିବା, ସିନ୍ଧୁ ମାନେ ହେଲା ଯେ ସମୁଦ୍ର। ଦୁତିକ ସମୁଦ୍ର ପାନିକେ ଯାଇକରି ଟୁଲୁ ମୋଟର ବସଉଛନ୍। ଖେଳରେ ଖେଳିଲେ କି ସପତ ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ରବି ମାନେ ହେଲେ ସୂର୍ଯ୍ୟ, ସୂର୍ଯ୍ୟର ତେଜ, ସୂର୍ଯ୍ୟ ଉଦିକିରି ଆସଲା ବେଲକେ ଯଦି ବରପତ୍ରଟେ ଛିଡଉଛନ୍, ଏ ସୂର୍ଯ୍ୟ ରହି ଯାଉଛନ୍। ଟୁଡା ପାନି ଚାପି ଆଲା ନା, ଚକା ଯାଇକିରି ବାନ୍ଧୁଛନ୍। ଚାପି ନେଇବା ଗଲା ମୁଁ ସେ ପାନି। ଚାପି ଦେବା। ବାବୁରେ, ଖେଳରେ ଖେଳିଲେ କି ସର୍ବଦା ସିନ୍ଧୁ ସୁଖେର ବୀର କିରଣ କାହିଁ ବରପାତ୍ରେ ଲୁଚେ, ପାଦରେ ନା ପିଲା କି ବ୍ରହ୍ମାଣ୍ଡ ହବ କଳି। ଏଡ଼େ ବିଶ୍ୱ ବ୍ରହ୍ମାଣ୍ଡ ଦୂତୀ ପାଦେ ପାଦେ କରି ସରେଇ ଦେମି ବୋଲଛନ୍। ଯେନ୍ଟା କି ତାର ମାନେ ସେଇ ବଳିରାଜାକେ ଚାପଲା ବଜେ ତିନ୍ ପାଦ୍ ଯେନ୍ ମାଗିଥିଲେ, ମୁଇଁ ବି ହେ ତିନ୍ ପାଦେ ସରେଇ ଦେମି ବୋଲଛନ୍। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟଳି। ଚାଟି ଦେଖ ତ ପର୍ବତକେ ଟେକବାର ଲାଗି ଆଉଛେ ଯେ। ପାତାଲେ ବଲି ରାଜାକେ ଚାପଲେ ବଲେ ଆମର ତିନଟା ପାଦ୍ ଅଛେ। କାଇଁ ସେ ଦେଖେଇ ପାରବ ତିନଟା ପାଦ? ତିନଟା ପାଦ। ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବ ବୋଲେ ଏବେ ଦେଖେଇ ପାରବ। ଦେଖେଇ ଦେମୁ। ହଁ, ଦେଖ ତ। ଦେଖେଇ ଦେମୁ। ଦେଖ ତ। ଆଗୋ ଇଟା ତମର ପୁରୁଣା କଥା। ଏ ତନ ବୁଝାଇ କହୁଛେ ରେ ରସଲତା ଗୋ। ଶୁଣୁଥ ଇହାଦେ, ଏ ଧନ ବୁଝାଇ କହୁଛେ ଗୋ ରସଲତା ରେ, ଇଟା ତମର, ଇଟା ତମର, ଇଟା ତମର ପୁରୁଣା କଥା। ଆଗୋ ନୃସିଂହ ଅବତାର ହେଲୁ, ହିରଣ୍ୟର ବୁକୁ ଫାଡ଼ିଲୁ ରେ, ହିରଣ୍ୟର ବୁକୁ ଫାଡ଼ିଲୁ। ପିତା ମୃତ୍ୟୁ ଦେଖିନ ପୁତ୍ର ପ୍ରହ୍ଲାଦ କାନ୍ଦୁଥିଲା ତ ଗୋ, ପ୍ରହ୍ଲାଦ କାନ୍ଦୁଥିଲା ତ। ମୁଁ ବୋଇଲି ବାବୁରେ କି ବର ମାଗିବୁ, ମୁଁ ବୋଇଲି ବାବୁରେ କି ବର ମାଗିବୁ ରେ, କି ବର ମାଗିବୁ? ଏ ଧନ ଯେଉଁ ବର ମାଗେ ଶୁଣ ସେ କଥାରେ, ଇଟା ତମର, ଇଟା ତମର, ଇଟା ତମର ପୁରୁଣା କଥା। ବାବୁରେ, ଯେତେବେଲେ ନୃସିଂହ ଅବତାର ହେଇକରି ହିରଣ୍ୟକର ଛାତି ଫାଡ଼ିକିରି ମାରି ଦେଇଥିଲି ମୁଇଁ, ସେଇ ସମୟରେ ପ୍ରହ୍ଲାଦ ତାର ବୁଆ ଯେତେବେଲେ ମାରି ଦେଇଛେ, ତାର ବୁଆକେ ଯେତେବେଲେ ମାରି ଦେଇଛେ, ପ୍ରହ୍ଲାଦ ଯେତେବେଲେ କାନ୍ଦଲା, ପ୍ରହ୍ଲାଦ କହି ବାବୁରେ ପ୍ରହ୍ଲାଦ, ତୁଇ କେନ୍ ବର ମାଗୁଛୁ ମାଗ ବଇ। ଆଗ ପ୍ରହ୍ଲାଦ ମାଗିଲା ବର, ମୋ ବଂଶକୁ ଆଉ ନ ମାର ଗୋ, ମୋ ବଂଶକୁ ଆଉ ନ ମାର। ଅସ୍ତୁ ବୋଲି ବର ମୁଁ ଦେଲି, ତା ବଂଶରେ ଜନ୍ମିଲା ବଳି ରେ, ତା ବଂଶରେ ଜନ୍ମିଲା ବଳି। ତାକୁ ନ ମାଇଲି ମି ପାତାଳେ ଚାପିଲି, ତାକୁ ନ ମାଇଲି ମି ପାତାଳେ ଚାପିଲି ଗୋ, ପାତାଳେ ଚାପିଲି। ଏ ଧନ ରାମାୟଣ ଗ୍ରନ୍ଥରେ ଅଛି କଥା, ଏ ଧନ ରାମାୟଣ ଗ୍ରନ୍ଥରେ ଅଛି କଥା। ଇଟା ତମର, ଇଟା ତମର, ଇଟା ତମର ପୁରୁଣା କଥା। ଦୂତୀ ଗୋ, ତେଣୁ କରି ମୋର୍ ବଂଶରେ ଯିଏ ବି ଜନ୍ମ ହେଲେ ପ୍ରଭୁ, ତାହାକେ ନାଇଁ ମାରବ ବୋଲିକି ମତେ କଥା ଦିଅ ବଇଲେ। ବାବୁରେ, ଯେଲକେ କଥା ଦେନି, ତୋର ବଂଶରେ ଜନ୍ମ ହେଲେ କାହାକେ ନି ମାରବେନି। ସେଥିର୍ ଲାଗି ଅସ୍ତ୍ର ଶସ୍ତ୍ର ମୁଇଁ କିଛି ନି ଧରି କରି, ତାହାକୁ ମୁଇଁ ପାତାଳେ ଚାପି ଦେଇଥିଲି। ଆଗ ବାମନ ଅଙ୍ଗୁଳ ବାମନ। ବିଂଶ ଅଙ୍ଗୁଳ ଜାନୁ ଚରଣ ରେ, ବିଂଶ ଅଙ୍ଗୁଳ ଜାନୁ ଚରଣ। ତଣ୍ଟି ପେଟ ଓଠ ଶିର ହେଲା 32 ଅଙ୍ଗୁଳ ଗୋ, ହେଲା 32 ଅଙ୍ଗୁଳ। ସାରଲା ରଚିତରେ ସେ ମହାଭାରତ, ସାରଲା ରଚିତରେ ସେ ମହାଭାରତ। ଏ ଧନ ଅଧମ ବିପିନରେ କରେ କବିତା, ଏ ଧନ ଅଧମ ବିପିନରେ କରେ କବିତା। ଇଟା ତମର, ଇଟା ତମର ପୁରୁଣା କଥା। କିଏ କଲା କାନ ବା? ତୁମେ ଯେନ୍ଟା ପଚାରିଥିଲ ମୁଇଁ କହିଦେଲି। ହଁ। ତାହେଲେ ତୁମେ ଘାଏ ମୋର୍ ମାଇକେ ଜୁଆନି ଦେବ। କହେଲ ଗୋ, ମତେ ଆଗନୁ ନାଇଁ କହତ ନ କାଁ ଗୋ ବା? ହେତ୍କି ବେଲେ ତ କହିଦେଲି ରେ କିନି। ଯେ ମୁଇଁ ବିଶ୍ୱାସ ନାଇଁ କରୁଥାଇ। କାଁ ହେଲା ଯେ? ହଏ ଗୋ, ହେଇଥିବ କି ନାଇଁ ସତା ବୋଲୁଥିଲି। ଯ, ଯ, ଯ। ତମେ ଅଚିନ୍ତା ଯ, ମୋର୍ ମାଇକେ ଘାଏ ଆନି ଦେବ ଯ। ଯେ ଆଗ ବାବୁ। ବାବୁ। ଯାଇଥିବି। ହଁ। ହେଲେ କାଁଥି ଲାଗି ନାଇଁ ଯାଏ ଯେ ବୋଲୁଛେ ଜାନିଛ? କାଁଥି ଲାଗି ଗୋ? ତାର୍ ଘରକେ ଯିମି ବଏଲେ ପହେଲା ତାର୍ ଘର, ତାର୍ ସ୍ୱାମୀ, ତାର୍ ଘର ସଂସାର ବୋଲି କଥାଟେ ଥିବା। ହଁ, ହଁ, ହଁ। ମୁଇଁ କାଁ ବୋଲି ଟୁଣ ଫିଟେଇକିରି କହେମି? କାଁ ବୋଲି କହେବ? ହଁ। ତୁମର ଭଞ୍ଜାକେ ଇ ଖରା ବେଶୀ ହେବାରୁ ଝାଉଁ ମାରି ଦେଇଛେ ବୋଲବ। ଏ ମା, ଆର୍ ହେବା କି ନାଇଁ ହୁଏ ବୋଇଲେ ନାଇଁ ହୁଏ ବୋଲମି। ନାଇଁ ହେବା ନି, ଖାଇବାର ପିଇବାର ନି ବିଚରା। ଭାତ ପାନି କିଛି ନି ରୁଚାବାର, ପେଜ ମୁଠେ ମୁଠେ ଖାଉଛେ ବୋଲବ। ହେଟା ତ କହିଦେମି, ପେଜ ଖାଉଛେ ବୋଲମି ନା ଗୋ। ପେଜ ଖାଇକିରି ପେଜ ଚକର ପଡୁଛେ। ଯେ, କାଁ ଧନ୍ଦା ଲାଗି ଆଇଛ, ସତ୍ କଥା କହ ବଏଲେ କାଁ ବୋଲି ଟୁଣ ଫିଟେଇ କରି କହେମି? ହେଟା ତ କହୁଛେ ଗୋ, ତୁମର ଭଞ୍ଜାକେ ଦେଖିଯ ଟିକେ ବୋଲବ। ଯେ ମତେ ଚିଠି ଗୁଟେ ଲେଖିକରି ଦେଇ ପାରବ କାଁ? ଫେନ୍ ଗୁଟେ ଚିଠି ଦେଲେ ୟା ତୁମକୁ? ହଏ ଗୋ, ଧରେଇ ଦେମି। ଆଚ୍ଛା, ନିଅ। ଏ ମା, ଚିଠି ବାଲାକେ ଦେଖ ଗୋ, ତୁମେ ମାନେ ଦେଖିଥ। ମେଲା କାଗଜ ଗୁଟେ କେ ଧରେଇ ଦେଇଛେ ଆର୍ ଚିଠି ବୋଲଛେ, ଇଟା କାଣା କେ ଜାନତା? ଦେଖ ସଜନୀ, ତମେ ବୁଢା ବୁଢୀ ଲୋକ୍, ଏକରେ କେନ୍ କେନ୍ ପକେଇଦେଲେ, ଦେଖ ରେ କୃଷ୍ଣ ତାର ମାଇଁ ଲାଗି କାଣା ଲେଖିଛେ ବୋଲେ ଅପମାନଟେ, ସେଥିଲାଗି ମୁଇଁ ଇଟା ମାୟା ବିଦ୍ୟାରେ ଲେଖିଛେ। ଏ ମାର୍, ଇ ପଟା ଇଟା କାଣା ସେ ଲେଖଲ? ଇଟା ତ ସଜନୀ, ଦେଖ ଲେଖା ହେଇଛେ, ଦେଖ, ଖାଇକରି ଉଠଲେ ଭୋକ୍ ନି ଲାଗବାର୍, ଆର୍ ଶୁଇକରି ଉଠଲେ ଯେ ଝୁମରା ନି ଲାଗବାର୍ ଲେଖା। ଦେ ରସ ଢାଲି ଦେ, ଇଟାକେ କାଣା କେ ଝୁମରା ଲାଗତା ଗୋ ନନା, ଇ ନନା ବସି ମାମୁ। ଇତାର ଜୀବନ ତ ହାଇ ପଇସା, ହାଇ ପଇସା, ହାଇ ପଇସା ହେଇ ମରୁଛେ। ଏକ୍ଚୁଆଲି ତତେ କେତେ ଟଙ୍କା ହେଲେ ଅଣ୍ଟବା? ହାଁ? ଏତେ ଏତେ ଧନ ତରଫ କଲାନ, ଏ ଦେ ଗାଡ଼ି ମୋଟର ତିନଟା ରଖଲାନ, ଆ ଦେ ଆଉଛେ କାଲ ପରଦିନ ଫେର ଗୁଟେ ନୂଆଟା ଗାଡ଼ି ଟାର୍ଗେଟ ଡଣକେ ପିଲା। କାଲକେ ଢୁକବା। ଏ ଦେ ବଲାଙ୍ଗୀର ପାଞ୍ଚ ବଖରା, ଛଅ ବଖରା ଘରରେ ଆଉ ରେ କିସ୍ନା ବନେଇକିରି ଭଡ଼ା ଲଗେଇଛେ। ତଥାପି ବି ନାଇଁ ଅଣ୍ଟୁଛେ, ରାତି ସାରା ଡଣ ନାଚୁଛେ। ହାୟ ଗୋ। ଛବିଳ ମଦ ବର୍ଣ୍ଣବୋଧରେ କବି ଏକ ପ୍ରମାଣ ଦେଇଛନ୍, ଜାନିଛ କି ନି? କାଁ ବୋଲି? କର୍ତ୍ତବ୍ୟ ପାଳନ ଯଶ ଧନ ଲୋଭେ ଦୁନିଆରେ କର୍ମବୀର, ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲେବେ ବାରମ୍ବାର। ବଏଲେ? ମୋର ଭାଗ୍ୟ ଅଛେ ବୋଲବାର ଘରେ ତୁମ ପରି ବସିଥିବ ଯେ, ତମର ଭାଗ୍ୟ ତମକୁ ଦେବା? ହଏ, ନାଇଁ ଆନଦିଏ ଭାଗ୍ୟ ଯେ ତୁଇ ନ ସଂସାରେ ଖାଲି ଜମଟେ ହେଛୁ ପିଲାଟେ। କରିତି କର୍ମ ହିଁ କର୍ମ ଭଗବାନ। କର୍ମ କରବୁ ଯେ। କର୍ମ କରି ଚାଲୁଥିବ, ମନରୁ ସୂତ୍ର ନ ଛାଡ଼ିବ ବେଲା। ହେନ୍ତା ନାଇଁ, ଯେହେତୁ ଠେଙ୍ଗୁଆ ପିଲାଟେ ତୁଇ ଦିନ ଡ୍ୟୁଟି କରତୁ, ଆର୍ ରାତି ଲାଙ୍ଗ। ଆମେ ରାତିରେ ଶୋଇବାର ଲୋକ ନୁହେଁ, ସେ ଦିନ ବେଲିଆ କେନ୍ତା ଆମେ ଲେଡେ ବେଡେ ଆସୁ, ନାଇଟ୍ ବୋଇଲେ 6ରୁ 6, 6ରୁ 6 ପୁରା ଗୁଟେ କଟି ଯାଉଥିସି। ଏ ହେ। ତାହେଲେ ତୁମେ ଯ, ଆମ ମାଇକେ ଆନି ଦେବ ଏଇ ଚିଠି ନେଇକିରି। ଯେ ମୁଇଁ ଜାଣା ବୋଲେ ତମେ ଦେଇ ପାରବ। ଇ ଗୁଟେ କଥା କହି ସେଥିରେ ତ ତମେ କେତେ ଦଉଛ ଇ ସାର୍ ତନ? ମୁଇଁ ଦେବା କି ନାଇଁ ଦେବା, କୁଛିଟା ତ ବସ। କୁଛି ନାଇଁ ଗୋ, ଏବେ ଦେନି ନ ଯ। ଆଦେ ଧର। ଇଟା ଠିକ୍ ଅଛେ, ଇଲିଶ ଧରିକିରି ମୁଇଁ ଯାଉଛେ ମଥୁରା ବଜାରକେ, ଆର୍ ତୁମେ ଯାଅ ମୋର୍ ମାଇ ଘରକେ। ଠିକ୍ ଅଛେ, ମୁଇଁ ଯାଉଛେ। ମୁଇଁ କେନେ ଥିମି ଜାନଛ? ଘରେ ଥିବ, ଘରକେ ନାଇଁ। ଘରକେ ନେମି ଗୁଟେ ଯା କହୁଛେ, ଝାନକେ ଆନିଦେବ। କେନକେ? ଏ ତୁମେ ନାଇଁ ଗଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେ କଏଲେ କଏଲେ। ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତିକା, ମୁଇଁ ତ ବସିଥିମି ଯମୁନା କୂଲେ। ଦୁତି ଗୋ, ହେ ଯମୁନା କୂଲେ ଯଦି ଭେଟି ପାଇବ, ମୁଇଁ ତ ବସିଥିମି କଦମ ତଲେ। ଏ ହେ। ଆର୍ ଯଦି ବି କଦମ ତଲେ ନି ଭେଟବ, ହେ କଦମ ଗଛ ଟିପିକେ ନିହାକବ ଦେ, ତୁମ ପରି ଚଢ଼ିକି ବଇଥିସି। ଟିପିକେ ଦେଖବୁ, ଟିପିକେ। କାଇ ଏଇଟା କଦମ ଗଛ କି ପିପଲ ଗଛ? ଏଥରକା ଦେଖିଲୁ ପାଇବୁ କାଁ? ଏ ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତିକା, ମୁଇଁ ତ ବସିଥିମି ଯମୁନା କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ, ଆନବ ସତଲା ଗଲେ, ମୁଇଁ ତ ବସିଥିମି କଦମ ତଲେ ଦୁତି ଗୋ, ମୋର୍ ମାଇକେ ଆନବ ଗଲେ। ହଁ, ଦେ ଗଲା ପିଲା ଗୋ, ହେଲେ ବଢ଼େ ଟିରକେନଟା ଗୋ ତାର ବୁଆର ଥୁ ଅତପଟ୍ଟା ମାମୁ। ଟିକେ ଏନ୍ତା କରିଦିନି, ଇଆଡ଼େ କି ଥୁତନା କରୁଛେ ଦେଖୁଛୁ କି ନି? ଯେ ମାମୁ, କାଲ ମୁହାଁ। ମୋର୍ ମକର ଘରକେ ଗା ଯିମା ସାର୍ ମୋର୍ ସାଙ୍ଗେ ବଏଲେ, ତୋତେ କକର ଗୁଡ଼ା। ସରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର୍ ବୋଲ। ହେକେ, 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 ହେକେ। କଣ ଲୋ ସେଟା? ଆଘ ଏନ୍ତା କରି ବଜଉଥିଲେ, ଆଜି କେନ୍ତା କରି ବଜାବେ ଯେ ମୁଇଁ କହି ନାଇଁ ପାରେ, ହେଟା ବଏଲି। ଆଜି ବଜାମି ବଏଲେ ତୋର ଦାଁତ ମୂଳ ଚାବିକିରି ଏନ୍ତା ହେଇକି ପଡ଼ବୁ। କେନ୍ତା କରି ବଜାବୁ? ହଁ, ଦେଖୁଥା ନା, ଦେଖ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କାଲା ମୁହାଁ ଥତ। ହାଁ? ମା ଗୋ, ବନେ ବରବେ ବୋଲୁଥିବୁ ନି? ହଏ ଗୋ। ତମର ସଡୁ ତ, ତମର ଡଗରଟା ଗୋ। ହଏ ଗୋ। ଇ ଘର ଭିତରେ ଯାହା ଆସୁ, ଇ ଭଟ୍ଟାରେ ବି ତାହା ହେମି, ତା ମତ୍ର ଘରକେ ଆଇଛୁ, ତତେ ବନେ ବରବେ କାଁ ହେନ୍ତା ମତ୍ର? ହଁ, ଘର ଭିତରେ ଯାହା ଆସି ମୁଇଁ ଭଟ୍ଟାରେ ହେନ୍ତା ନି ହେଲେ ହଁ ବୋଲବେ। ସତ୍ କଥା ବେ, ତାକର କଥା ନାଇଁ ଖିଚବ, ମାନେ ହେନ୍ତା ଟା। ଆର୍ ଶ୍ରାବଣ ଝରି ଆଥି ବାଜୁଛେ ମାନ୍ଦରରେ ମକର, ମକର, ମକର ମୋର ବୋଲ। ଆର୍ ଶ୍ରାବଣ ଝରି ଆଥି ବାଜୁଛେ ମାନ୍ଦରରେ ମକର, ମକର, ମକର ମୋର ବୋଲ। ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନା ତେଲ ମାରୁଛ କଙ୍ଗନ ମୋର ମକର, ମକର, ମକର ମୋର ବୋଲ। ଆହାରେ ହରି। ଆରେ ଆଖି ବାସନା ତେଲ ମାରୁଛ କଙ୍ଗନ ଲୋ ମକର, ମକର, ମକର ମୋର ବୋଲ। ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ। ତମକୁ ଦେଖିଦେଲେ କେନ୍ତା ଯେ ଲୁଭ ଲାଗି ଯାଉଛେ ଲୋ। ଏ ମୋର୍ କାଣାକେ ଲୁଭେସ? ତୋର ଦେବା ଦେବୀକେ। ତୋର ବୁଆର ଥୁତନାକେ। କାଲ ମୁହାଁ, ମୋର୍ ଦେବା ଦେବୀ, ମାନେ କେନ୍ ଦେବା ଦେବୀ ନାଇଁ ରଖି? ହେଟାକର ଦେବା ଦେବୀ ସୁରୁ ସୁରୁଟା। ପହେଲା ରେ ଗୁହାଲର ପୁଅ। ଇ ଦେବା ଦେବୀ ମାନେ ସାନ ସାନଟା ବଡ଼ ବଡ଼ଟା ଥିସି। ହଁ, ଇଟାକର ଦେବା ଦେବୀ ଟିକେ ସୁରୁ ସୁରୁଟା କି ନାଇଁ? କାଣାକେ ଇଟା କହୁଛନ୍ ଲୋ? ଆର୍ ଆମର୍ ଦେବା ଦେବୀ ଟିକେ ବଡ଼ ବଡ଼ଟା କି ନାଇଁ? ହଲୋ, ହେଟା ସେ ଯେନ୍ ପଥର ମାନେ ଯେନ୍ ଥାପନା ନାଇଁ କରସନ୍ କେ ମହାପୁରୁ ଥାପନା। ଆର୍ ଯେନ୍ ସିନ୍ଦୁର ଲଗାଇଥିସନ୍। ହଁ, ତିନ୍ ସିରିଆ କରି ହେଟାକେ କହୁଛନ୍। ମୁଇଁ କାଣାକେ କହୁଛେଁ ରେ, ଆମର୍ ଅଗାଦୁର ବାପା ବୋଲୁଛେଁ। ହେନ୍ତା କେ? ଆର୍ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମନି। ଲେ ଆଉ କରିଛ ଧନିଆ ତୁ ସାହେବ କରୁଛ ବେନି। ଆର୍ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମନି। ଆରେ ଆର୍ ପଟିଆ ଧନିଆ କୁସା ମନେ ଉଛଲା ଘିନି। ଆର୍ ବସ ତୁମର ଗାଇଥିବା ସୁରକ୍ଷି ସତର ମକର, ମକର, ମକର ମୋର ବୋଲ। ଆର୍ ବସ ତୁମର ଗାଇଥିବା ସୁରକ୍ଷି ସତର ମକର, ମକର, ମକର ମୋର ବୋଲ। ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ଗୁଟେ କଥା କାଣା ଜାନିଛ? କାଣା? ଆର୍ ଦିହିକେ ଜାନି ଟାନି ଟାନି 12 ହାତ ଶାଢ଼ୀ। ଆର୍ ପିନ୍ଧେଇଛ ଗଲା ଦୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି 12 ହାତ ଶାଢ଼ୀ। ଦିଶୁଛେ ରେଡ଼ି। ଆର୍ କେଉଁକେ ନାଇଁ ଗଲା ତୁମର ଲଙ୍ଗର ଚପଲ ଲୋ, ମକର, ମକର, ମକର ମୋର ବୋଲ। ଆର୍ କେଉଁକେ ନାଇଁ ଗଲା ତୁମର ଲଙ୍ଗର ଚପଲ ଲୋ, ମକର, ମକର, ମକର ମୋର ବୋଲ। ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ପଲା, ପଲା ରେ କାଲମୁହାଁ। ଜନ୍ନା ହେଲା ଦଉଛେ ଅଟୁ ଲଗେଇ। ଦେଖ, ଇଆଡ଼େ ଅଛେ ମୁଇଁ। ତୋର ଆଖି କାନେ ନାଇଁ ଦିଶୁଛେ। ତୁଇ ଇଆଡ଼େ। ଆଖିରେ କାଁ ଚ ହେଇଛେ? ଚୋର୍। ଚୋର୍? ମୋର୍ ଆଖିରେ। ମୁଇଁ କାଁ ବୋଲଥିନି? ହେ ମକର ଘରକେ ଯିମା, ସୁତ୍ରେ ଯିମା, ସୁତ୍ରେ ଆଇମା, ମକର ନେ କିଛି କିଛି କହେବୁ ନେ, ମକର ଖିଚଡ଼ିଟା ବୋଲି ତତେ କହିଥିନି କାଁଯେ? ମୁଇଁ ବି ଜାନିଛେଁ ମତେ ମକର ଖୁଜୁଥିବା ବୋଲି। ହଏ, ତତେ ଖୁଜୁଥିବା ବହିନି, କାଲମୁହାଁ ଦେଖୁଛୁ। ଯା ଡାକି ଆନବୁ ଯା। ଡାକମି? ନି ଡାକୁ। ନାଇଁ, ଖୁଜିଛେ ବୋଇଲେ। ଖିଜୁଛେ ଗୋ। ଓ, ଖିଜୁଛେ ବୋଇଲେ ମୁଇଁ ଏଛେନ ଯିମି ବୋଇଲେ ଆର୍ ଟିକେ ପର୍ର କରବା। ବୋଇଲେ ଟର୍ କରସନ୍, ମୁଇଁ ଡାକି ଆନସି। ତାକର ଘରକେ ଆଇଛୁ ନା। ଏ ମକର, ମକର, ଏ ବହୁ। ଦେଖୁଛୁ କାଁ? କାଁ ସେ ବହୁ ନାଇଁ ବୋଲବୁ ଦେ। ଆସ ଲୋ। ହେ ତାକର କଥା ନାଇଁ ଧରବ, ଆସ। ହେ ଭଗବାନ, ଦେଖୁଛୁ ରେ ଆଉ। ନାଇଁ ଆଇଲ ବୋଇଲେ ମୋର ମୁଡ ଖାଇବ। କାହିଁ ଆର୍ ସୁନତା। ଇ କାଲମୁହାଁକେ ଦେତି ଦୁଇ ଖୁନ୍ଦା ବସି। ମୁଇଁ ହେନ୍ତା କରି ଖୁଜବେ ବୋଲେ। ଯା ତୁଇ ଡାକି ଆନବୁ ଯା। କାଁ ବୋଲମି? କାଁ ବୋଲବୁ? ମୁଇଁ ତୋର କନିଆ ବୋଲବୁ, ନା ଗୋ ହଗ ବୋଲବୁ। ହେଲା? ଦାଁତ ନାଇଁ ଦେଖାବୁ ଗୋ, ଦୁତରାଟା ବୋଲବେ। କେନ୍ତା ବୋଲବେ? ହେ। ନା ଗୋ ହଗ। ହଁ, ମାଇଣ୍ଡ କର। ହଗ ନା ଗୋ। ଏ ହସଲେ ନ। ହସିଥିଲେ ନ, ନା ଗୋ ହଗ ବୋଲ ଦେ। ମାତ୍ର କନିଆ, କନିଆ କା ବୋଲ। ହଏ, ହଏ, ମାତ୍ର ବୋଲବୁ, ହେଲା? ନା ଗୋ କନିଆ ବୋଲବି କା? ହେ ଭଗବାନ, ହେ ବହୁ, ନିଜେଟା। ପୁରା ନିଜେ ଦେସି। ବୋଲେ ଏଛେନ୍ ବଡ଼ା ହିସାବରେ ତେନେ ଡାକମି। ଡାକ। ନା ଗୋ ହଗ, ହଗ କନିଆ, ହଗ କନିଆ। ଆଗୋ, ଆଗୋ। କାହାକେ କେନ ଉଷ ଲାଗବା ଜାନିଛୁ ଗୋ ଦେବେ। ଆଗୋ, ଆଗୋ। ଏ ମକର, ତାକର କଥା ନାଇଁ ଖିଜବ ଭାଇ। ତୁମେ ମୁହଁ କାନ ଧୁନ୍ଦରେଇ ଦେଇଥିଲ ଯେ ମୁଇଁ କାଁ ବୋଲି କଥା ହେମି, ତମର ଘରକେ ତ ଆଇଛେଁ ବୋଲୁଥିନି ଜାନିଛୁ। ହେନ୍ତା କାଁ ହେନ୍ତା ତ ହଉଛ? ବୋଲିକରି କେଡ଼େ ଆଶା କରି। ଯେ ଯାହା ହେଲାନ, ହେଲାନ, ମତେ ଆର୍ ଗୁପା ଗୁଲା ନାଇଁ କରନ। କାଁ ହେଲା ଆଇଛ ଯେ ମତେ ଖୁଲା ଖୁଲି କରି କହିଦିଅ ଲୋ। ଏ, ସତ ନାଇଁ ଖିଜବ ବୋଲେ କହେମି ଭାଇ। ହଁ, କହ, କହ। ସତ ନାଇଁ ଖିଜ ତ, ଏ? ହଁ ଲୋ। ଆର୍ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆଜି ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ଶ୍ଵେତ ପୁରୁଷ ବ୍ରାହ୍ମଣ। ବୁଝଲ କି ନାଇଁ? ନାଇଁ ବୁଝ, ଆମେ ଏନ୍ତା କଥାବାର୍ତ୍ତା ମାନେ। ଇ ବହୁ ଟିକେ ଇଶାରାରେ କହିଲେ ନାଇଁ ବୁଝେ ଗୋ, ଡାଇରେକ୍ଟ କହିଲେ ବୁଝବେ। ଆଜି ଶ୍ରୀ ହରିର ଶକ୍ତି ହରିବୁ ରଙ୍ଗେ ମକର ଲୋ ମକର। ଏ ପୁରେ ଜବରି କର। ଆଜି ଶ୍ରୀ ହରିର ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ଆଜି ଶ୍ରୀ ହରିର ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଇ ରଜାରେ ନ କହୁ ଆଉ ଏ ବାଣୀ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଏ ଖେଳିଲୋ କର। ମୋର ଗାଁ ଭଞ୍ଜାହାରୀ, ଭଞ୍ଜାହାରୀ କଥା ଶୁନଲ ଗୋ ତୁମେ ମାନେ? ହଇଲେ, ହେଟା କାଁ ତୁମର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହେଟା କାଁ? ହଁ, ଭଞ୍ଜା। ହଁ। ଏ ବହୁ, ହେତି ଲାଗି ତ କଥାରେ କହେସନ୍। କାଁ ବଲସନ୍? ଦେଖୁଛୁ ରେ ଆଉ କାଁ ବଲସନ୍, କାଁ ବଲସନ୍ ବସି। ଶହେ ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକରି ପାନ୍ ପିଇବୁ ତାହା। କାଁ ହେସି ଯେ ପାନ୍ ପିଇଲେ ମା ଗୋ? କାଁ ହେସି ଯେ ବୋଲୁଛେ? ଶହେ ବାମନ ଖୁଆବୁ ଯାହା, ଗୁଟେ ଭଞ୍ଜା ବଛରାର ଗୁੜ ଧୁଇକରି ପାନ୍ ପିଇବ ତା କାଁ ହେସି ନାଇଁ ଜାନଲ? କାଁ ହେସି? ଛୁଆ ପିଲା ହେସନ୍। ଆର୍ କାଁ ହେସି? କାଁ ହେସନ୍? ନାଇଁ ଜୁଟଲା ଜୁଟସି। ଆର୍ କାଁ ହେସି? ଆର୍ କାଁ ହେସି? ଇନ ଟାହନା ଥିଥିଲେ ଟପ୍, ଇନ ଟାହନା ଥିଥିଲେ ଟପ୍। ଆଗ ଯିବେ କା ସେ ବେଟି ଆନଖା। ଆର୍ ତୋର ବୁଆ ଆର୍ ଥୁତନା। ଇଟା କାଣା ଆନିଛୁ? ତୋର ମକର କେ। ଇଟା ମୋର୍ ମକର। ଦେଖ ଗୋ, ମୋର୍ ମକର କେ ଦେଖ। କାଲ ମୁହାଁ ଥୁତୁତି କେନ୍ତା ରେ କୁଟୁମ ବାଟୁମ ଚଲାବୁ ବସି। ତୁଇ ମିଲ୍ କେନ୍ଟା, ଠେକି କେନ୍ଟା ନାଇଁ ଜାନୁଛୁ। ତୁଇ କାଣା କେ ଦେଖିକିରି ନେଲୁ ଇଟା? ଓହୋ, ଇ ଶାଢ଼ୀ କଲର କେ। ତୁଇ କଲର କେ ଦେଖବୁ କି ଥୁତନା କେ ଦେଖବୁ? ଥୁତନା କେତେବେଲେ ଦେଖନା ପାନା ହେ? ଥୁଇ ଦେ, ଥୁଇ ଦେ, ଥୁଇ ଦେ। ତତେ ନା ହେଲେ ପାତଲି ଚୁର ହେଟା ସେ କିସ୍ନା ଘର ପାତଲି ଚୁରେ ନେଇଥିଲା ବଲବେ। ଏ ମକର, ଚାଲ ଯିମା, ଚାଲ। କାହିଁ ଯିମା? ହେ ତାକର ଘର କେ। ନାଇଁ ଯାଉଁ ଆମେ। ଯଦି ତୁମେ ନାଇଁ ଯିବ, ହେ ପିଲା ମରିଯିମି ବଲଥା। ମରିଗଲେ ମରିଯାଉନ୍ ପଛେ ଆମେ ନାଇଁ ଯାଉଁ। ବିଷ ମହରା ଖାଇମି, ଆର୍ ଇ ଗାଁ ଥି ମରମି ବଲଥା ଅଛି। ବିଷ ମହରା ଖାଇଲେ ଟୁଣାଡୁ ମୁଡ଼ା ମୁଡ଼ା ଧୁଲା ଧୁଲା ଫେର୍ ପଲବା ଆରସି। ଗାଡ଼ି ଥି ଝପେ ହେଇକରି ମରମି ବଲଥା। ଗାଡ଼ି ଥି ଝପେ ହେଲେ ପିସି ଦେଲେ ଦୁଇ ଚାର ହାତ ଲମି ପଡ଼ସନ୍। ଯେନ୍ତା ସେନ୍ତା କରି ହେଲେ ମରମି ବଲଥା। ଓ ମରି ଅନ ଆମର ଚାନ୍ନା ଯାଉଛେ ଖାଇ ଖାଇ। ନାକେ ଭଞ୍ଜା ଭଞ୍ଜା ବୋଲୁଛେ, ଟିକେ ବି ଲୁଭ ହେଲେ ହାତି ତାଗୋ। ଆ ଦେ ତାହେଲେ ଧର। କାଣା ଇଟା? ଇଟା ଚିଠି ଇଟା। କିଏ ଦେଇଛେ? ଇଟା ବାବୁ। ଯେ କାଣା ଲେଖା ହେଇଛେ? କିଏ ଜାନା ମା କାଣା ଯେ ମୁଇଁ କାଁ କାଜେ ଜାନତେ ନା ରେ ଆଉ। ପଢ। ପଢମି। ହଁ, ଏକଲା ଏକଲା ପଢବ, କାହାକେ ଦେଖାବନି। କେନ୍ ବାବୁ ବୋଲିକରି କହୁଛ ତ? କେନ୍ ବାବୁ? ଏ ମା, କେନ୍ ବାବୁ ବୋଇଲା? ହେଟା ହେ ଡୁଙ୍ଗରିପାଲି ଥାନା ବାବୁ। କେନ୍ ଥାନା ବାବୁ? କାଁ ବାବୁ ବୋଲମି ସେ? ଓହୋ। ହେ ଖପପୁରର ବାବୁ। ଓ ଗପପୁରର ବାବୁ, ଗପପୁରର। ହେନ୍ତା କେ? ହଇ। ଆଗୋ। ଚାଲ। ନା କେ ମୁନୁଷଟେ ପାଇନି ଗୋ। ଯାର ଭାଗ୍ୟ ଥିଲେ ତା ମୁନୁଷ ପାଇବ। ଇଆଡ଼େ ଆରେ କାଲମୁହାଁ। ଖସ୍ ଖସ୍ ଯାଉଛୁ। ବାଟେ ଘାଟେ କେନେ ପିଇମି ଖାଇମି ବଏଲୁ, ଗାଁସୁଆକେ ଧରିକି ପିଟମି ନ। ହେ, ହେ, ଟଙ୍କା 60 କିରି 50ଟା ପାଇନେ ମରୁଛେ ଲୁଭେ। ତୋର ହାତ ଗୁଡ଼ କମେଇ ନାଇଁ ପାରୁଛୁ। ଆଗ ପଡୁଛି, ପଡୁଛି, ପଡୁଛି। ଏ ମକର। କାଁ ବଏଲ? ପଢ ବଏଲି। କେନ୍ ପଢମି? ଓହୋ, ହେଟା ପଢ, ପଢ, ପଢ ବଏଲି। ହେନ୍ତା କେ? ଆଗ କାଁ ବଏଲି? କାଁ ବଏଲୁ ଯେ? ମୁଇଁ ପଢ, ପଢ, ପଢ ବଏଲି। ହଁ, ହେଟା ତୋରଟା ନାଇଁ ବୁଝିଲେ। କାଁ ବଏଲି? ହେଟା ପ ଆର୍ ଢ। ହେଟା ପ ଆର୍ ଢ, ପ ଢ। ହଁ, ମୁଇଁ ଯେ ହେଟା ପ ଆର୍ ଢ, ପ ଢ। ଏ ପଢ। ପଢମି ତ? ହେ। ହଁ, ପଢୁଛେଁ। ହେଲେ କାହାକେ କହେବ ନାଇଁ ଭାଇ, ଦୁତି ଏନ୍ତା କର କାମ କରୁଛେ ବୋଲେ ମୋର ମହତ୍ଵ ସରିଯିବା। ଏଡ଼କି ଗୋଡ଼ି ବୁଇଛେ, ଦୁଃଖ କରିଗଲା ଛଅ ମାନ କମାତା, ତାର ଘର ସଂସାର ଅଛେ, ତାର ଛୁଆ ପିଲା ଅଛନ୍, ତାର ମୁନୁଷ ଅଛେ, ତାର ନାତି ଘତା ଅଛେ। ନାତି ଘତା ବୋଲୁଛେ। ଓଏ ହଁ, ମୋର ନାତି ଅଛେ ବଏଲି। ହଁ, ପଢ। ପଢମି ତ? ହଁ। ହଁ। ଖାନା ପିନା କରୁଛୁ କି ନାଇଁ? ଡାଙ୍ଗ ହେଇଯାଉଛୁ। ପଡୁଛେ କାଁ ଦେଖ ତ, ଉପରେ ତ ବଇଛୁ। ହଁ, ପଡୁଛେ, ପଡୁଛେ। କେ ମା ଗୋ? ପଡୁଛେ। ଅଲଗା କାଣା ଲେଖି ଲୁଖା ଦେଇଛେ କାଁ ସେ ପିଲା ମୁହଁ ଫେସ୍ କେନ୍ତା ଫୁସକୁନି, ଫେସ୍ କେନ୍ତା ଫୁସକୁନି। ଏ କୃଷ୍ଣା, କାଇଁ ଯାଇଥିଲୁ ରେ ଆଉ? ଆଗ ପଡୁଛେ ନାଇଁ? ହଁ, ମନ ହଇରାଣ, ହଇରାଣ। କାଇଁ, କାଇଁ, କାଣା ଲେଖା ହେଇଛେ ଏଟା? ପଠ ହେ ମୋର୍ ଭାଇ। ନାଇଁ ଚିହ୍ନଲ। ଏ ବୋ, ମୋର୍ ମୁଡ ଖାଇବୁ। ହଁ? ଆଗୋ, ତୁଇ ମୁଡ ଦଉଛୁ। ସେଟା ପକେଇଥିଲି ବେଟଲୁ। ଓ, ସେଟା ପକେଇଥିଲି ବେଟଲୁ ବୋଲୁଛୁ। ଆ ଦେଖିଆ। ଲୋକକୁ ଖାଲି ମୁଡ ଦେଉଛୁ, ଆର୍ ମତେ ଖା ଗୁଡ ଦେ ବୋଇଲେ କେନ୍ତା ନାଇଁ ବୋଲୁ? ହଏ, ତୁଇ ଗୁଡ ଖାଉଛେ କାଲ ମୁହାଁ। ଆ ଦେଖ ତ। ଆନିକିରି ଧରେଇ ଦେନି ଯେତେବେଲେ ମନକେ ଲାଗଲା କି ନାଇଁ ଲାଗଲା ସେ କଥା ଛାଡ଼। ଆମର ଦର ଫିରେ ଦେଇଥିତା କି ନି? କଉଟୁରି ଚିରି ଦେଲା। ହଏ, ଚିରି ହେଇଯେତା ତାର ସୁଗେ। ଇତାର ସାଙ୍ଗେ ବସବୁ ହେଲେ କାନା ବୁଲେଟ ଗାଡ଼ିରେ ତୁଇ ବଡ଼େ ହ୍ୟାଣ୍ଡେଲ ଛାଡ଼ୁ। ହେନ୍ତା ହେ ଦିନ ଛାଡ଼ିଥିଲୁ ଯେ ତୋର ସର ବଞ୍ଚିଛେ। ଯେ କାଁ ହେଲା ଯେ ଚିରିଲ ଇଟା? ନାଇଁ ଚିରମି କାଁ? ହେଟା ଭଲ୍ କଥା ମାନେ ଲେଖା ହେଇଥିଲା କାଁ? କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା ଜାନିଛ? କାଁ ବୋଲି? ହେ ପିଲା ତ ମାନ୍ୟରେ ମତେ ମାଇ ବୋଲବେ। ଆର୍ କାଁ ବୋଲି ଲେଖିଥିଲେ ଜାନିଛ? କାଁ ବୋଲି? ମାଇ ଗୋ, ମୁଇଁ ତମକୁ ଭଲ୍ ପାଉଛେଁ। ଆର୍ I love you ବୋଲି ଲେଖିଥିଲେ ଜାନିଛ? ଏ ମା, ହେଟା ତ ଚୁନୁରୁଥିଲା ଅନ୍ଧାର ରାତ। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହ ଗୋ ଭଞ୍ଜା, ସେମ୍ ଟୁ you ବୋଲି। ଏ ଖଇ ଖଇ ଯେତେ ଜାନିଛି। ଆରେ ଯା ଯା ରେ ଦୂତୀ କହୁଆ ନୀତିରେ, ଆର୍ ମୁହେ ତ ସରମାଇ। କେ କହ, କେ କହ, କେ କହ? ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ। ମୁଇଁ କାହିଁ କହେନି ରେ ମେ? ଆରେ ଯା ଯା ରେ ଦୂତୀ କହୁଆ ନୀତିରେ ମୁହେ ତ ସରମ ନାହିଁ। ଆରେ ଯା ଯା ରେ ଦୂତୀ କହୁଆ ନୀତିରେ ମୁହେ ତ ସରମ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀର ତୁହି ଜାଣିବୁ କାହିଁ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଁ ଯିବ ହେବ ଶୁଭର ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଁ ଯିବ ହେବ ଶୁଭର ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହେ ତ ରହେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ହଏ ଖଏ ଦୂତୀର ତୁହି ଜାଣିବୁ କାହିଁ। ଖାଇ ଖାଇ ନିଜର ସ୍ୱାମୀକେ କେନ୍ତା ପ୍ରକାର ସେବା କରି ଆସି ଜାନିଛ? କେନ୍ତା କରି କରସନ୍ କହ ତ? କେନ୍ତା କରି କରସନ୍ ନାଇଁ ଜାନି। କଥାରେ ଅଛେ ପରେ, ପତି ଗୁରୁ ପତି ପରମ ବାନ୍ଧବ, ପତି ସେବା ନାରୀ ଧର୍ମ, ପତି ଗତି ମୁକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବ କର୍ମ। ବୋଇଲେ? ସ୍ୱାମୀ ଗୁଟେ କେନ୍ତା ଲୋକଟେ ଜାନିଛ? କେନ୍ତା ଲୋକଟେ ହେଇଥିବା ତ ଗୁରିଆ ଲୋକଟେ, ନାହେଲେ ତ ହେଇଥିବା କୁଲିଆ ଲୋକଟେ। କାର ଭାଗିଆ ଗୁରିଆଟା ଥିବା, କାର ଭାଗିଆ କଲିଆଟା ଥିବା। ଆଦେ ମୁଇଁ ବୁଢ଼ୀ ମାଇଜି ହେଲେ କାଁ କରବୁ, ମୋର ବୟସ ଯାଇଥିଲା ନା ମୁଇଁ ଖଟେଇଛେଁ। ଦେଖ, ଠେଙ୍ଗୁଆ ପିଲାଟେ ପାଇଛେଁ। ହେଲେ କାଁ କରବୁ, ଗୁହାଲ ଧୁମା। କଲିଆଟା ରେ ମା। ଗୁହାଲ ଧୁମାଟା। ଗୁହାଲ ଧୁମା କଥା ଇନେ ପଡ଼ିଛେ। ଆର୍ ପତି ହିଁ ଗତି, ପତି ସଦ୍ଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେଠାରେ ଥିବ ରେ ରହବ କରୁଣା ଧରି। ଆର୍ ପତି ସେବାରୁ ସେବା ନାଗି ନ ଲେଖେ ବିପିନ ବିଚାରୀ। ଆରେ ତୁ ଅନ୍ୟଥା ହେଲେ ଦୂତୀ କାଳ ନାରୀ ଜନ୍ମ ବୃଥା ହୋଇ। ଆରେ ତୁ ଅନ୍ୟଥା ହେଲେ ଦୂତୀ କାଳ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ଖାଇ ଖାଇ ଦୂତୀର ତୁହି ଜାଣିବୁ କାହିଁ? କାଲ ମୁହାଁ ତୁଇ କମେଇ କୁଡ଼େଇ ପାରୁଥିଲେ ଦେଖ ଛୁଆ ମାଇଲୁ କାଁ? ତୁଇ ବଡ଼ ଛୁଆ ମାଡୁଟା। ଇ ଲୁଟା କମେଇ କୁଡ଼େଇ ପାରୁଥିଲେ ଗୋ, ମୁଇଁ ରାତି ଡ୍ୟୁଟି କରତି ଆର୍ ଦୁଇ ପଇସା କମାତି। ମତେ ବାଧି ଯାଉଛେ ଜାନିଛୁ? ବାନ୍ଧୁଛେ ବରିକେ ବାନ୍ଧୁଛେ ବରି। ମତେ କାଁ ବଏଲା ଜାନିଛୁ? ଏ ତୁଇ ଲମ୍ପଟିଟା, ବିଟପିଟା, ଆର୍ କାଁଟା ବଏଲା ମୁଇଁ ନାଇଁ କି ଜିନି ଗୋ ମା। ଜୁହାର ଗୋ, ଜୁହାର। କିଏ କିଏ ଆଇଛ ଗୋ? ବିହା ହେଲେ ନ କି ନାଇଁ ବସି ମୁଇଁ ହେତାକୁ। ଯେ ମାମୁ, ଲମ୍ପଟିଟା ବିଟପିଟା ବଏଲା ମୁଇଁ ନାଇଁ କି ଜିନି। ମତେ ବୋଲୁଛେ କି ତୋର ଘର ତାକେ ତୁଇ ସେବା ନାଇଁ କରବାର ବୋଲୁଛେ। ମୁଇଁ ତୁମର କାଣା ଉନା କନି ଗୋ? ଆଜି ପାଉ ଦୁଇଟା ଦେଇ ନାଇଁ ପାନି, ଗଲା ତୋର ଘଟଣା ସୁର ପାଇକିରି ଗୋ। କାମୁହା, ଆର୍ ଇ ବହୁ ପରା ତାର ଘର ତାକେ ସେବା କରଛେ। ଆ, ସୁନିଆ, ଆ, ଗୁଡ଼ାକେ ଢୁକିଆ। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ମୋର ସନ୍ତା ଜାଲି। ଆଗୋ, ଘରୁ ଭଟ୍ଟାକେ ନାଇଁ ବାହାରବାର ରଜା ଘର ଝିଆ ଲାଇଟ୍ ଜାଲି କେନ୍ତା ବସୁତି? କାଣିଟା। ସେବା କରୁଛେ ମୋର, ସେବା କରି। ତାର ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। କାହାକେ ସେବା କରଛ ରେ? ହଏ, ହଏ, ଆମ ନିର୍ଦ୍ଧାର ଫଟୋ ନାଇଁ ନା। ଏ, ତାକ ନିନି ଦାଦା ଛୁତୁ ନିନୁ। ଫଟୁ କାକ ଫଟୁ। ଇ ସେବା କଲେ କାଁ କରବୁ, ଛୁଆ ନାଇଁ କି ପିଲା ନାଇଁ, ଚାରିଟା ଦେଖିଲେ। ଏଇ, ତୋର ଛୁଆର କିଟା ହେଲାନ କାଁ ରେ? ଇତାକେ ବୋଲୁଥିବା। ଏଇ, ତୋର ଛୁଆର କିଟା ହେଲାନ କାଁ ରେ? ବୋଲୁଥିବା, ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧରଲା? ହେ, ତମ ନନୀ। ଆମ ନନୀ ହେ ଦିନେ ଧରି ଚାଲେ କାଁ ହେ? ହେ ଦିନୁ ତମର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହେଇ ଯାଉଛେ ଛୁଆ ଦେଖ ତ। ଉଠ ବସ ହେଇ ଯାଉଛେ। ସେ ଆମ ନନୀ କାଁ କଲେ ଯେ? ତମ ନନୀ ଟଣେଇଟା। ଏ, ହଏ, ହଏ, ଜାନିଛେ, ଆମ ନନୀ ବୋଲି ଟଣେଇଟା। ହଏ। ହେଥିର୍ ଲାଗି ମତେ ଶୁଖେଇ ଦେଲାନ ରେ। ତମକୁ ଫେର କାଁ କରୁଛନ୍ ଯେ? ନାଲେ ମୋରଟା ସ୍କୁଲ ବଡ଼ି ହେଇଥିଲା। ତ ତମକୁ କାଁ କଲେ ଯେ? ମତେ ଡେଲି ଡେଲି, ଡେଲି ଡେଲି ଆସିକି ଚୁହୁଁଛେ। ପାଖକେ ଆଉଛନ୍ କି ସୁତା ଲମଉଛନ୍? ସୁତା ସୁତି ଲମେଇଥିତା ବୋଲେ ମୁଟା ସୁଟା ହେତି। ହଁ। ଡେଲି ଆସିକରି ଚୁହି ଦଉଛେ। ହେ ବହୁଟୁରି, ତାକ ତ ଖଟି ନାଇଁ ଯିବା, ଟଣେଇ କାମ ଶିଖିଲାନ। ଆର୍ ଖଟି ଗଲା କେନ୍ତା କରବା? ତମର ଗାଁ ଗୁଟା ଖାଇବା, ହେ ବହୁ ଡାକ ବଜା ହେବା। ଗୁଟା ଗାଁ ବଲସି। ହରେ ବହୁଟୁରି। ଯାହା ବଇଛ ସବକୁ ଖର୍ଚା ଗିଲି ଦେବା। ଗିଲତା ନ ହେଥିଲେ। ହଁ। ହରେ ବହୁଟୁରି, ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛେ। ଆର୍ ସଂସାରକେ ଦେଖିଲୁ, ପେଟେ ପେଟେ ରେଟେ ରେଟେ, ପେଟେ ପେଟେ ରେଟେ ରେଟେ, ଭୁକେ ମାରବ, ଉଦା କପଡ଼ା ପେଟେ ଦେଇକିରି ଶୁଇବ। ହଁ। 100ଟା ଘଣ୍ଟା ଗଲେ ବି ଅଶକ୍ତି ନି ଜାଣିଛୁ? ଶୁଣ ଗୋ, ଆମ ମାଝି ବୁଦିଅ। ବିରକ୍ତିଆ, କଙ୍କଡ଼ା ଖୁଲିଆ, ପରଦୁଷ୍ଟିଆ, ଅନମୁନସିଆ, ତମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା ବୋଲୁଛନ୍, ତମେ ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ କରୁଥିବେ। ଦେଖ ଗୋ ଗୁସିଆ, ନାଇଁ ଥିଲା ବେଲକେ ମୋର୍ ଘରଟା 1, 2, 3, ମୋର୍ ଘରଟା ଧର୍ମ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଥ୍ରୀ। ଠିକ କହୁଛେ। ମାଝି ଗୁଟେ ହେଇଥିବ, ନିଜର ମୁଷ ଗୁଟେକେ ଆତେ ନା ରଖି ପାରୁଥିବ। ମାଝି ଜନମ ପାଇକରି ଲାଭ କାଣା, ଲାଭ କାଣା? ଜାତିଙ୍ଗାରେ ମରି ଏ, ତୁଇ ମରିଗଲ, ମତେ ଆର୍ କିଏ ଦେବା ରେ? କିଏ ଦେବା? ତୁଇ ବଡ଼ ଦେଉଲା ପାନ ଦେବୁ। ହଁ? ବଡ଼ ଦେଉଲା ପାନ ଦେବୁ। ମରି ଯିମି ରେ। ହେଁ, ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? କେନ୍ତା ଛାଡ଼ୁ? ଇ ବହୁଟୁରିକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ଗୁଟେ ବର୍ଷ ଦେଖୁନ୍ ଦେଖୁନ୍ ଖଟି ଯାଇଥିନୁ ଗୋ ଦାଦା, ମତେ ଦୁଇଟା ହେଲେନ। ଇ ବହୁକେ ନାହେଲେ ଛୁଆ ପିଲା ନାଇଁ ହେତେ। ହେଁ? ଇଟା 2 ନମ୍ବର ଲାଗିକରି ଇଟା 3 ନମ୍ବର ଲୁଡ଼ି କରିଛେ। ହେ କଥା ନାଇଁ କହେବୁ, ଟଣେଇ ଲାଗି ଯାଏସୁଁ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାଁ ଦେଇ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଜାନିଛ? ହଁ। ଆଲୋ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ଆରମ୍ଭିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ଆରମ୍ଭିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ପୁଣି ଧୃତରାଷ୍ଟ୍ର ହଇଲେ ପ୍ରକଟ, ହଇଲେ ପ୍ରକଟ, ହଇଲେ ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, କାନ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାନ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ହଇଲୋ, ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବର ସାଙ୍ଗେ ରମଣ କଲା, ସେଟା ଚଲଲା। ଆର୍ ତୁମେ କାହେ ପିଲାନିକେ ଗଲା ନାଇଁ ଚଲୁଛେ? ଆମର ମନ ନାଇଁ। ହେଟା ଯଦି ତୁମର ମନ ନାଇଁ, ଏଡ଼େ ବଡ଼ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି କରିଛନ୍ ଆର୍ ସତୀ ଅଛନ୍, ଜାନିଛ? କିଏ କିଏ ଯେ ନା ଧରିକିରି କହେବ ତ କହବ, ନା ଟୋଟି ଚିପି। ଟିପିଲେ ଯେଠି ହାସିତେ ଗୋ ଦଦା। କିଏ କିଏ ଜାନିଛ ତ? କିଏ? ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁନାର ଲେଖା। ଏ ତୁମେ ମନେ ହେତୁଥିବ କୁନାର ଲେଖାରେ। କାନ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଚାଲ, ପିଲାକେ ବାଉନୁଛ। କସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, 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 କିଛି। ଖାନା ଡଗର ଖାଇବୁ ନା ଗୋ। ହେ, ଟଟି ନାଇଁ ଅଛେ, ଆର୍ ପିଲାକେ ବାଉନୁଛ। ମାକୋ। ଚାଲ ଦେଖ, ପିଲାର କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଗାଡ଼ି ମଟର ଅଛେ ନା ଗୋ ଦଦା। ହଏ ଗୋ ମାମା। ପିଲାର ଘରକେ ଗଲୁ ବେଲେ ଅସୁବିଧା କିଛି କିଛି ନାଇଁ ହୁଏ। ହଗୁଥିବୁ ଖାଉଥିବୁ, ହଗୁଥିବୁ ଖାଉଥିବୁ। ଏ! ଲାଟ୍ରିନ୍ ବାଥରୁମ ସବୁ ସୁବିଧା ଅଛେ। ଘରୁ ଭଟାକେ ବାହାର କରି ନି ଦେ ରେ ମା। ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ। ଦେଖୁଛୁ କେ? ଘରୁ ଭଟାକେ ନାଇଁ ବାହାରୁ, ଲାଟ୍ରିନ୍ ବାଥରୁମ ସବ୍ ସୁବିଧା ଅଛେ ଇଥର। ନା ଗୋ ଜିମା, ଆସ, ଆସ। ହେନ୍ତା ବି ଥିସି ତୁମର ଆଡ଼େ? କେନ୍ତା ସେ, ଏନ୍ତା, ଏନ୍ତା, ଏନ୍ତା। ଯିବ କି ନାଇଁ? ନାଇଁ ଯାଉ ଆମେ। ସତେ ନାଇଁ ଯାଉ? ନାଇଁ ଯାଉ, ସେ ବାବୁ ଘରକେ ବୋଲବ ଯାଅ କି ତୁମର ମାଇ ପରେ ଆସି ନାଇଁ ପାରନ୍ ଗୋ ବାବୁ, ଆର୍ ତୁମେ ପରେ ନିଜେ ଯିବ ବୋଲବ। ଏ ମା ବାବୁ ଆଇବେ। ଆଗ ମରଣ ହରିଆ। ମରଣ ହରିଆ। ଦେଖୁଛୁ କାଁ? ତୁଇ କାନା ମଲା ମଲାଟା ଯିଛୁ, ମୁଇଁ ମଲା ମଲାଟା ଯିଛେ। ହଁ, ତତେ ତିନଟା ସଲନ ମାନି গে। ଓହୋ, ହେତି ଲାଗି। ଆଜକା କି କାଲକା ଆଇବେ? ଆଜି ଆସବେ। ମାମୁ, ଦେଖ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲା ଲୋ, ଆଜ୍ ନି ହେଲେ କାଲ୍ ପସ୍ତାବ, ତୁତିର କଥା ମନେ ହେତାବ, ହେଲେ ଯାଇଥିଲେ ଭଲ ହେଇଥାନ୍ତା। ନାଇଁ ଚଲେଇଲୋ, କାଁ କରବା, ଯ ଫିରି ଜାନ। ମାମୁ, ଚାଲ୍ ଯିମା ଚାଲ୍। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର୍ ବଡ଼ ସଜନୀ ମାନିଲ ନାଇଁ। ହେ ମା ଶୁଣି ରାଧିକାର ଦେଲେ ଉତ୍ତର। ହେ ଗଲା ବାଟେ ତତେ ମାରୁଟେ କରମ ଘିଚୁଆ ବୁଢ଼ା ଗୁଡ଼ା। ବଞ୍ଚିଥିବୁ ଯେତେ ଦିନ ନାଇଁ କାଁ, ସବୁ କାମ ପଛେ କରବୁ, ହେଲେ ଏନ୍ତା କାମ ନାଇଁ କରବୁ। ଇଟା ଅପମାନରୁ, ଇ ଅପମାନରୁ ଆର୍ ଅପମାନ ନାଇଁ। ଦେଖ, ପିଲା ନିକେ ଗନି ଯେ କଥା ହେଇଛେ, ଆଇବେ ବଏଲେ, ଇତା ନିକେ ଆଇଲା ବେଲକେ କେତେ କଥା କହୁଛେ। ମାମୁ ଗୋ, ମତେ ଦେଲା ଅପମାନ। କୃଷ୍ଣଚନ୍ଦ୍ର ଭଗବାନ ଟାକ ତାଙ୍କର ନାମ, ମତେ ଦେଲା ଅପମାନ। ମାମୁଁ ଗୋ, ଚାଲ୍ ଯିମା ଚାଲ୍, ଅପମାନ ଦେଲେ ବି ତୁଇ ପିଲାକେ ବୁଝେଇ ସୁଝେଇକିରି କହେବୁ। ହଁ, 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 ଚାଲ୍, ଚାଲ୍। ମୋର୍ କଥା ନାହେଲେ ବିଶ୍ୱାସ ନାଇଁ କରେ। ହଁ, ତୋରଟା ନାଇଁ କରେ, ମୁଇଁ ଜାନିଛେଁ। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆହେ ଦେଖିଣ ଯଶୋଦା ସୁତ, ଆଗୋ ପଚାରିଲ ସଇ ଗୋ କି ବୋଇଲେ ରହି ଦୂତୀକେ ଗୋ। ସଖୀରେ କିସ ଦେଲେ ସମାଚାର। ହେ କି ସଜନୀ? ହଏ କି ବାପା? କାଁ ବେଲେ ମୋର୍ ମାଇ ଯେ ଫିରି ଆଇଲ ଗୋ? ତୁମର ମା ନାଇଁ ବୋଇଲେ ପିଲା ତମକୁ ବାହୁନିଲେ। କାଁ ବୋଇଲେ? ହେ ପିଲାର କଥା କହୁଛୁ, ରତେଟେ ଅଛେ, ବୁନ୍ଦେଟେ ଅଛେ ବୋଇଲେ। ଆର୍ କାଁ ବୋଇଲେ ଜାନିଛ? ହଁ। ହେ ପିଲାକେ କହିଦେବ ଆଇବେ ବୋଇଲେ, ତୁମେ ପରା ଯିବ ଗୋ ବା। ମତେ କହିଛନ୍ ଆଇବେ ବୋଲିକରି? ହଏ, ହଏ। ହଉ, ତାହେଲେ ତୁମେ ଯ, ମୋର୍ ମାଇ ଘରେ ମତେ କହିଛ ତ ଆଇବେ ବୋଲିକରି। ଆଇବେ ବୋଲି କହିଛ। କେତେବେଲେ ଆଇବେ ବୋଲିଛନ୍? ପହ ପହ ନିକେ ଆଇଥିବେ ନନା। ଆର୍ କେନେ ସକାଲ ପାଇଗଲା ନା, ପହ ପହ କେନେ ଅଛି ଯିମି। ସତରେ ମୁଇଁ ବୋଲେ କାଲକେ ଯା ଯେ ହେବା ବୋଲ। କାଲକେ ଯିବ ନା। ବୋଲେ ଯାଉଥିସି, ସକାଲ ପାଇଯିବା ଯୋନ୍ ଯୋନ୍। ଚାଲ୍ ଯିମା ଚାଲ୍ ମାମୁଁ। ଆଗୋ ଦୂତୀ ଚାଲିଲେଲି ଯଶୋଦା ନା। ନିଶ୍ଚୟ ଯିବି ରାଧିକାର ଭୁବନ। ବାବୁରେ, ହରି ହେ ଦୂତୀ କାମ କର ଶୁଣିବ ଅଚ୍ୟୁତ, ଆର୍ ମଦନ ଏଡ଼େ ତନୁ ଆରତ। ଆହେ ପଣଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନପୁରେ କରେ ଗମନ ଯାଏ ରାଧା ଶୟନ ମନ୍ଦିରେ। ହରିଦ୍ୱାର ପରେ ବସ ଘରେ ହୃଷିକେଶ ନାରାୟଣ ନାରାୟଣ। ଆହା କବାଟରେ କଡ଼ ଦେଲେ ଦୀନବନ୍ଧୁ ହେ। ବାବୁରେ, ସଖା, ଧନ କେ ମୋର, ରାନୀ କେ ମୋର, କେ କାଣା କଲା? ହେ ମାତା ଗୁଟେ ଦର୍ପଣରେ କେ ଭାଙ୍ଗି ଦେଲା? ମୋର୍ ତ ଗୁଟେ ଦର୍ପଣରେ କେ ଭାଙ୍ଗି ଦେଲା? ରାନୀ କେ ମୋର, ଧନ କେ ମୋର, ସୁନା କେ ମୋର, କେ କାଣା କଲା? ଏ କରିଥିଲି ମୁଇଁ କେଡ଼େ ଭାବ, ଭାଙ୍ଗିଦେଲା ରେ ଆଜି ଦୈବ କା, ଭାଙ୍ଗିଦେଲା ଆଜି ଦୈବ। କରିଥିଲି ମୁଇଁ କେଡ଼େ ଭାବ, ଭାଙ୍ଗିଦେଲା ଆଜି ଦୈବ ରେ, ଭାଙ୍ଗିଦେଲା ଆଜି ଦୈବ। ଏ ମତେ ଦେବେ ଢୁଲେ ସତରେ ଭଗାରୀ ହେଲା, ମତେ ଦେବେ ଢୁଲେ ସତରେ ଭଗାରୀ ହେଲା। ଧନ କେ ମୋର, ରାନୀ କେ ମୋର, କେ କାଣା କଲା? ବାବୁରେ, ଆହାରେ ମୋର ଗୁଟା ଦର୍ପଣ, ଦେଖି ଚରକେଇ ଦେଲୁ ରେ ଧନ, ତୁଇ ଦେଖି ଚରକେଇ ଦେଲୁ ରେ ଧନ। ଆହାରେ ମୋର ଗୁଟା ଦର୍ପଣ, ଦେଖି ଚରକେଇ ଦେଲୁ ରେ ଧନ ଗୋ। ଗଲାନ। ଏ ମାରି ବାରି କରି ରେ ମୁଇଁ ମରି ଗଲି। ପିଲା, କହୁଛେ ମାଷ୍ଟର ସାଙ୍ଗ ନି ହେବୁ ବୋଲିକିରି ତତେ କେତେ ଦିନ କହେନି ନ। ବାବୁରେ, ଆରେ ମୋର ଗୁଟା ଦର୍ପଣ, ଦେଖୁଥିଲି ମୁଇଁ ରାତି ଦିନ ଗୋ, ଦେଖୁଥିଲି ରେ ମୁଇଁ ରାତି ଦିନ। ମତେ କେଶବ ମାଷ୍ଟର ହେଲେ ରେ ଭଗାରୀ ହେଲା। ଏ ମତେ କେଶ ମାଷ୍ଟର ସତରେ ଭଗାରୀ କଲା। ଧନ କେ ମୋର, ରାନୀ କେ ମୋର, କେ କାଣା କଲା। ବାବୁରେ, ତାହେଲେ ମାଇଁ ଘରକେ ଆମେ ଉଠାବାକେ ପଡ଼ବା। ଆମର ତ ମାଇଁ ଘରକେ ପହଞ୍ଚି ଆନା। ଆହା।